ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ ପରି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଭିଲେଜ୍ ବ୍ଲଗର ସୁରେଶ ପରିକେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଯେତେ ବି ମୋର୍ ସାଙ୍ଗେ ନୂଆ ପୁରୁଣା ସବସ୍କ୍ରାଇବର, ଭିଉଅର୍ସ ଜୁଡ଼ିଛନ୍, ସମସ୍ତଙ୍କୁ ମୋର୍ ଦିଲ୍ ସେ ଧନ୍ୟବାଦ। ଆଉ ଆଜ୍ ଦିନ ହେଲାନ ମଙ୍ଗଳବାର, ଆଉ ଆଜ୍ ହଉଛେ ପୋ ଜିନ୍ତା। ତ ଚାଲୁନ୍ ଫେର୍ ଆଜି ପୋ ଜିନ୍ତାର ଭିଡ଼ିଓ ଦେଖମା, କାଣା କାଣା ହଉଛେ ସବୁ କିଛି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ଆପଣମାନେ ଭିଡ଼ିଓରେ ଯୋଡ଼ି ହେଇକରି ଥାଉନ୍। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍ ଟେ କରିଦେବେ, ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍କେ ଜମା ବି ନାଇଁ ଭୁଲବେ। ତ ଚାଲୁନ୍ ଫେର୍ ଇହାଦେ ଆଜିର ଏଇ ଛୋଟିଆ ବ୍ଲଗ୍ଟା ଏଇନୁ ହିଁ ଷ୍ଟାର୍ଟ କର୍ମା। ଆଉ ଏଟା ସବୁ ସାମାନ ବି ରେଡ଼ି କରାହେଲା, ତ ଇହାଦେ ଯିମା ଆଉ ଟିକେ ପରେ। ଆଉ କେନ୍କେ ଯାଉଛୁଁ, କାଣା କରୁଛୁଁ, ସବୁ କିଛି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ଆପଣମାନେ ଭିଡ଼ିଓରେ ଯୋଡ଼ି ହେଇକରି ଥାଉନ୍। ଆଉ ଏଟା କିନି ତାର୍ମାନେ ଛୁପା ଛଡ଼ାବାର୍ ଲାଗି କେହି ବି ଘରେ ନାଇଁ ଥାଇ, ତ ମୁଇଁ ଗୁଟା ନଡ଼ିଆକେ ହିଁ ଜୁଗୁରେଇ ଦେଇଛେଁ। ଆଉ ଦେଖୁନ୍, ଆଜି ଆମର୍ ବାବୁର ବର୍ଥଡେ, ତ ସମସ୍ତେ ଟିକେ ୱିଶ୍ କରିଦେବେ ଆମର୍ ବାବୁକେ, ନା ବେଟା? ହ୍ୟାପି ବର୍ଥଡେ ଭାଇ। ଦେଖୁନ୍, ଆମର୍ ବାବୁ ଚକୋଲେଟ୍ ଖାଉଛେ। ଆଉ ଇହାଦେ ତାର୍ ବର୍ଥଡେ ସେଲିବ୍ରେସନ୍ କରବେ, ଆମେ ତ ନାଇଁ ଥାଉଁ ଘରେ, ପୂଜା କରି ଯିମୁ ଇହାଦେ। ଦେଖୁନ୍। ଆଉ ଇଟା କିନି ଟାଇମ୍ ହେଇଥିଲାନ, 7:30 ପାଖ୍କେ ହେଇଥିଲାନ। ଆଉ ଇଟା ବର୍ଷା ବି ହଉଥିଲା, ତ ସେଥିର୍ଲାଗି କିନି ଆମେ ଯେନ୍ ବାରି ଦୁଆରେ ପୂଜାଟା କରସୁଁ କିନି, ହେ ଜାଗାରେ ନାଇଁ କରିକରି ଦାଦା ଘରର୍ କିନି ବାରଣ୍ଡାରେ ହିଁ ପୂଜାଟା କଲୁ। ଆଉ ବେଶୀ ଲୋକ୍ ବି ନାଇଁ ଥାଇ, ତାର୍ ମାନେ କମ୍ ଥିଲୁ, ତ ଆଡ଼ଜଷ୍ଟ ହେଇଗଲା। ଆଉ ଜଣେ ଜଣେ କରି ହେନ୍ତା ପୂଜା କରିଦେଲୁ ବିନା ପଣ୍ଡିତ୍ରେ, ଆଉ ପଣ୍ଡିତ୍କେ ନାଇଁ ଡାକିନ। ପ୍ରାୟ ଆପଣମାନେ ଦେଖିଥିବେ ମୋର୍ ପ୍ରିଭିୟସ୍ ଭିଡ଼ିଓ ମାନଙ୍କରେ ବି, ଇ ଦାଦା ହିଁ ଆମର୍, ତାର୍ ମାନେ ବହିଟା ପଢ଼ି ଦେସନ୍, ଆଉ ପୂଜାଟା ଆମେ ନିଜେ ନିଜେ ହିଁ କରସୁଁ। ଆଉ ପୂଜା କରିସାରଲୁ, ଆଉ ହେନୁ କିନି ଯେନ୍ ରାଧାକୃଷ୍ଣ ମନ୍ଦିର ଅଛେ କିନି, ହେ ମନ୍ଦିର୍କେ ବି ଟିକେ ଗଲୁ, ଦୀପ ଦୀପା ଟିକେ ଜାଲି କରି କିନି, ଫିର୍ ଆମେ ଆମର୍ ସେ ପୂଜାଟା ଷ୍ଟାର୍ଟ କର୍ମୁ। ଆଉ ସବୁ ମା ମାନେ ତ ନିଜର୍ ପିଲା ଛୁଆର୍ ଲାଗି ହିଁ ଇ ବ୍ରତଟା ରଖ୍ସନ୍, ଯେନ୍ଟାକି ପୁରା ନିର୍ଜଲା ଉପାସ ଏ। ତ ବହୁତ କଠିନ ଲାଗ୍ସି ବି ଉପାସଟା। ଆଉ ଏଇଟା ଫିର୍ ଭଗବାନ ତିଆର କରିଛୁଁ, ଯେନ୍ଟାକି ହଲ୍ଦି ଅଏଁଲାରେ। ଆଉ ଇହାଦେ ତାଙ୍କର୍ ପୂଜା ହେବା, ଆଉ ସମସ୍ତେ ନିଜର୍ ନିଜର୍ କୁଲିଆ ଘିଆକେ ସେକିବେ। ତ ରୁଆ, ରୁଆ, ବତି ଗୁଟେ ଦେଇନିଅ। ସବୁ ଦେଇ। ପ୍ରଳୟ ଜଳେ ଧୃତବାନା ଶିବେନ ଗୀତଂ ବହିତ୍ରମଂ ଚରିତ୍ରମଂ କେଶବ ଧୃତ ମୀନ ଶରୀର ଜୟ ଜଗଦୀଶ। ଆଉ ଇ ଭିଡ଼ିଓଟା ହଉଛେ ନେକ୍ସଟ ଦିନର ଭିଡ଼ିଓ, ଯେନ୍ଟାକି ତାର୍ମାନେ ପୁରା 5 ବାଜି ଦେଲାନ। ଆଉ ଆମେ ଏଇଟା ଫିର୍ ବନଘାଟକେ ଗଲୁ, ଯେନ୍ ଜାଗାରେ କିନି ଆମେ ଆଗର୍ ଦିନ ଯେନ୍ ପୂଜାଟା କରିଥିସୁଁ କିନି, ଅନ୍ଧାର ପୂଜା ଯେନ୍ କରସନ୍, ହେ ଜାଗାକେ ଫିର୍ ଯାଇକରି ଏଇଟା ଇନ ପୂଜା କରସୁଁ, ଯେନ୍ଟାକି ଆମେ ଦୁବ୍, ଚାଉଲ୍, ଜିନ୍ତା ଇ ସବୁ ସାମାନ ନେଇକରି କିନି ସେନ ସାତ ଥର ଛିଆସୁଁ। ତାର୍ ପରେ ଯାକି ଚାଉଲ୍ ଆଠଟା ଆଉ ଚନା ଆଠଟା, ଏଟାକେ ଗୁଟେ କଦେଲରେ ଭରି କରିକିନି ସେଟା ତାର୍ ପରେ ଆମେ ଗିଲସୁଁ। ତାର୍ ପରେ ଯାକିରି ଜିନ୍ତାଟା ପିନ୍ଧସୁଁ। ଆଉ ଏନ୍ତା କରି ହିଁ ଆମର୍ ଆଡ଼େ ଆମେ କରସୁଁ। ଆଉ ଏଇଟା ଫିର୍ ବରହଁ ଆସ୍ଲୁ। ବରହଁ ଆସି ସାରିଲା ପରେ ଫିର୍ ଏଇଟା ମୁଇଁ ଛୁଆମାନଙ୍କୁ ସବୁ କିନି, ଚାରି ଛୁଆକୁ ଏଇଟା ମୁଇଁ ଦୁବ୍ ଚାଉଲ୍ ଛେଇକରି ଜିନ୍ତା ପିନ୍ଧେଇନେମି। ଆଉ ଛୁଆମାନେ ବି ବହୁତ ଉତ୍ସାହିତ ହେସନ୍ ଆଉ ନୂଆ ନୂଆ କପଡ଼ା ପାଇବାର୍ ଲାଗି ବହୁତ ଖୁସି ହେଇଯାଏସନ୍ ଛୁଆମାନେ, ସେଥିର୍ଲାଗି। ଆଉ ଛୁଆ ହେଇଛନ୍, କିଛି ଜାନବାର୍ ନାଇଁ ତେଲ୍ ବେଲେ କିନି ତାହାକୁ ଜାଣା ଗୁଟେ ବି ତାମାନେ ଦେବ କିନି ବହୁତ ଖୁସି ହେଇଯାଏସନ୍। ଆଉ ଏଇଟା ନେଇ ନେଇକିନି ମୁହଁ ଦେଖୁନ୍ ତାର୍ ଉଛଲି ଯାଉଛି ମୁହଁଟା। କେଁ ହେଲେ କି ବେଲେ କିନି ତାହାକେ ମୁଇଁ ଭିଡ଼ିଓ ବନେଇ ବେଲି। ଆଉ ଏଇଟା ଫିର୍ କହେଲା କି ମତେ ଆଜି ବରଗଡ଼ ଯିମା ବୁଲି ବୋଲିକରି ହେଟା କହୁଥିଲା। ବୋଇଲେ ମୁଇଁ କହେଲି କି ମୁଇଁ ସେ ମୋ ନାନୀ ପୁଅମାନଙ୍କୁ ଛିଆସି କିନି। ବୋଇଲେ ହଁ ଯିମା କହୁଥିଲେ। ଓ ସେ ନାନୀ ଘରେ ବି ନାଇଁ ଥାଇ, ଖଲିଆପାଲି ନ ଥିଲେ। ବୋଇଲେ ଫିର୍ ଆଜି ନାଇଁ ଯାଉନ, ଅଲଗା ଦିନ ଯିମା ନ ବୋଇଲି। ଆଉ ଏଇଟା ଦେଖୁନ୍, ଛେଇ ସାରିଲି ଛୁଆମାନଙ୍କୁ ଇନ, ଆଉ ମୋର୍ ମାମୁଁକେ ଛିଆଲି। ଆଉ କିନି ଫିର୍ ଛୁଆମାନଙ୍କୁ ଟିକେ ଖାଇବାର୍କେ ଦେଇନେମି ଆଉ ଫିର୍ ଜିନ୍ତା ମାନେ ଛେଇ ଯିମି ମୋର୍ ମାମୁଁ ଘରମାନଙ୍କୁ। ତ ସେଟା ଭିଡ଼ିଓ ଯଦି ହେଇପାରବା, ଭିଡ଼ିଓ ମୁଇଁ ବନାମି ଆଉ ଦେଖ୍ମି, ଚେଷ୍ଟା କର୍ମି। ଆଉ ଇହାଦେ ଫିର୍ ମୋର୍ ମାଇଁ ଏଇଟା ଆମର୍ ଘରକେ ଆସିଛନ୍, ଜିନ୍ତା ଛେଇ ଦେଖୁନ୍ ତାକର୍ ପୁତୁରାମାନଙ୍କୁ। ଆଉ ଏଇଟା ଏନ୍ତା କରି ତାକର୍ ପୁତୁରାମାନଙ୍କୁ ବି ଛିଆଲେ, ତାକର୍ ସବୁ ପୁତୁରାମାନଙ୍କୁ। ଆଉ ମୁଇଁ କିନି ତାକର୍ ଘରକେ ବି ଏଟା ଜିନ୍ତା ଛେଇ ଗଲି, ବାକି ମୁଇଁ ଭିଡ଼ିଓଟା ନାଇଁ ବନେଇନ। ଆଜ୍ଞା ମୋବାଇଲ୍ ବାହାରେ ଧରିକି ଥିଲେ, ତ ମୁଇଁ ଯେତେବେଲେ ଜିନ୍ତା ଛିଆଲି କିନି ଭିଡ଼ିଓଟା ନାଇଁ ବନେଇ, ତ ସେଥିର୍ଲାଗି ମୁଇଁ ଭିଡ଼ିଓଟା ଏଡ୍ ନାଇଁ କରି। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲିକରି। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ ଆଉ ସାଙ୍ଗସାଥିମାନଙ୍କ ସାଙ୍ଗେ ସେୟାର କରବାକେ ଜମା ବି ନାଇଁ ଭୁଲବେ।